ହେଇଛେ ତାର୍ ଲାଗି, ଭାଇ ଲାଗି। ଆଉ ଇଆଡ଼େ ଆମର ଭିଡ଼ିଓ ଟିକେ ବନି ନାଇଁ ହେଲା। ତାର GST plus କରିଛେ, ପହଲା 5000 ଟଙ୍କା GST plus କରିଛେ। Hey guys, welcome to my new vlog. କେନ୍ତା ଅଛ? ଭଲ୍ ଥିବ ଆର୍ ମସ୍ତ ଥିବ ଆର୍ ମୁଇଁ ବି ମସ୍ତ ଅଛେଁ। ତ ଆଜି ଭିଡ଼ିଓ ବହୁତ ଇଣ୍ଟରେଷ୍ଟ ହେବା, ବହୁତ ଖାସ୍ ହେବା। ତ ଭିଡ଼ିଓରେ ଏଣ୍ଡ ତକ୍ ବନିଯିବ ଆଉ ଚ୍ୟାନେଲ୍ରେ ପହଲା ବେଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ। ତ ଯେନ୍ତା କି ଦେଖିପାରୁଥିବ, 1 ମନ୍ଥ ପରେ ଗୁଟେ ଭିଡ଼ିଓଟା ଛାଡୁଛେଁ। କାହିଁକି କାମ୍ ଧନ୍ଦାରେ ବହୁତ ବିଜି ଥିଲି, ତେଣୁ ଭିଡ଼ିଓ ପତର କିଛି ବନେଇ ନାଇଁ ପାରି। ତ ଆଜି ଗୁଟେ ଜାଗାକେ ଯାଉଛେଁ ଗୁଟେ ଜିନିଷଟେ ନେଇ, ତ ଭିଡ଼ିଓରେ ବନେଇ ରୁହ। ଆଉ ଯାଉଁ ଯିମା ସେ ଜାଗାକେ ଆଉ ଦେଖାମି, ଠିକ୍ ଅଛେ? ତ ଚଲୋ, ଚାଲେ। ତ ଇହାଚିନ୍ ପଲେଇ ଆଇଲୁ ବୁଢ଼ା ରଜା, ଯେନ୍ଟା କି ମେହେର ମୋବାଇଲ ସପ୍, ସେନ୍କି ପଲେଇ ଆଇଲୁ ଦୁକାନକେ। ତ ଇହାଚିନ୍ ଯିମା ଉପର୍, ଉପର୍ ଯାଇକରି କେନ୍ଟା ଗୁଟେ ଚଏସ୍ କରାହେଇଛେ ସେ ମୋବାଇଲ ଆନମା। ତ ଚାଲ, ଆଉ ସେନ ଅନବକ୍ସିଂ କର୍ମା, ଠିକ୍ ଅଛେ? ତ ଚାଲ, ଭାଇଟେ ଅଛେ ସେନେ, ତ କଣ ହେଇଛେ? ଚଲୋ। ତ ଇହାଚିନ୍ ଯେନ୍ଟା କି ନୂଆ ମୋବାଇଲ, ଆଉ ଇହାଚିନ୍ ଓପନିଂ କରାହେବା ଏଟା। ତ ଇହାଚିନ୍ ମୋବାଇଲ ନାଇଁ ହେଇଛେ ତାର୍ ଲାଗି, ଭାଇ ଲାଗି। ଆଉ ଇଆଡ଼େ ଆମର୍ ଅଛନ୍, ଏଟା ଗୁଟେ ଭାଇ। ବେଲେ ଏଛେନ୍ ମୋବାଇଲ ନେମା, ଓପନ୍ କର୍ମା ଏଟା। ସବୁ ଇଏ ହେଇଗଲା, ପଇସା ପତର ସବୁ ଦିଆ ହେଇସାରିଲାନ। ଆଉ ଏଟା ଲୁକ୍ କେନ୍ତା କାଁ ଦିଶୁଛେ ଦେଖ, ଓପୋ ନୋଟ୍ 8 5। ଏଟା ସମ୍ବଲପୁର ଟାଉନ୍ ବୁଢ଼ା ରଜାର ଏଟା ଯେନ୍ଟା କି ମେହେର ମୋବାଇଲ ସପ୍ ଏଟା ହେଇଛେ। ଆଉ ଏଟା ସବୁ ଫାଇନାଲ୍। ତ ମୋବାଇଲ ସପ୍‌ର ଫଟୋଟା ବ୍ୟାକ୍ କ୍ୟାମେରାରେ ଦେଖି ଦେଇଛନ୍, ଦେଖୁନ୍ କେନ୍ତା ଅଛେ, ମସ୍ତ, ଠିକ୍ ଅଛେ। Give me something. Give me something. ତ ଫାଇନାଲି ଫୋନ୍ ଅନବକ୍ସିଂ ହେଇଗଲା, ଯେନ୍ ଅନବକ୍ସିଂ କରାହେବା ଏଟା, ଠିକ୍ ଅଛେ? ତ ଭିଡ଼ିଓରେ ମଧ୍ୟ ଦେଖିବେ, ଭଲ କେନ୍ତା କାଣା। ମୁଇଁ ଲଗ୍ଇନ୍ କରିବି ନା ସବୁ ଏଟା, ମୁଇଁ ବ୍ୟାକଅପ୍ ନେବି ନା ଫିର୍। ଓ, ଏଛେନ୍ ଆମର୍ ବିଲ୍ ବି ଏଟା କଟିଗଲା, ଭାଇ କାଟିଗଲା ବିଲ୍ ଗୁଲା। ତ ଏଛେନ୍ ବିଲ୍ କଟା ହେଇଯା। ବିଲ୍ ହଉଛେ ଏତ୍କି, ଲେକିନ୍ ତାର GST plus କରିଛେ, ପହଲା 5000 ଟଙ୍କା GST plus କରିଛେ। ପାଗଲ ହେଇଯିବି। ଟିକେ ଆମର ଓପୋ ମୋବାଇଲ ଏଟା ଓପନିଂ ହେଇଗଲା, ଓପନିଂ ହେଇଗଲା, ଭିଡ଼ିଓ ଟିକେ ବନି ନାଇଁ ହେଲା। ବୋଇଲେ ଯାଇଥିଲା, ଏଟା ପୁରା ଓପନିଂ ହେଇଗଲା। ଆଉ ଦେଇଛେ ଏଥି ଏକ୍ସଟ୍ରା କଭର ଏଟା ଗୁଟେ ଦେଇଛେ, ଆଉ ଏଟା ଚାର୍ଜର ଦେଇଛେ, ବାସ୍ ଏତ୍କି। ଆଉ ହେଡ଼ଫୋନ୍ ଉପରେ କିଛି ନାଇଁ ଦେବା। ବହୁତ ଲୁଟୁଛନ୍ କମ୍ପାନୀ ବାଲେ, ବହୁତ ଲୁଟୁଛନ୍। ହେଡ଼ଫୋନ୍ ଆଗ ଦଉଥିଲା, ନାଇଁ ଦେବାର। କଟିଂ କରା ଚାଲିଛେ ମୋବାଇଲର। ମୋବାଇଲର କ୍ୟାମେରା କେନ୍ତା ହଉଛେ ଟିକେ। ଭଲ ଲାଗେ, ଭଲ କମ୍ପାନୀ ବାଲା। ଦେଖ ନା, ଏଇଟା କରିବାକୁ ପଡ଼ିବ, ଆଗେ ପଡ଼ିବ। ମେହେର ମୋବାଇଲ ତୁମର ପାସୱାର୍ଡ଼। ତ ଇହାଚିନ୍ ମୋବାଇଲର ଓପନିଂ କରିକି, ଓପନିଂରେ କାଁ କରିବ, ଭିଡ଼ିଓ ବନେଇଥିଲି ବୋଲିକରି ଏଇଟା କ୍ଲିକ୍ ନାଇଁ କରି, ଅନ୍ ନାଇଁ କରି। ଆଉ ଇହାଚିନ୍ ଟେମ୍ପର ଗ୍ଲାସ୍ ଲଗା ହଉଛେ ମୋବାଇଲର। ଏ କୁତ୍ତା ନଉଛେ। ଓପୋ ରେନୋ କେନ୍ତା ହେବା? ଆଇଫୋନ୍, ଆଇଫୋନ୍। ସେନ୍ସର କାମ କରବା। କେନ୍ତା ଲଗଉଛୁ ସେଟା? ତ ମୋବାଇଲ ଦୁକାନେ ଇହାଚିନ୍ ଭିଡ଼ ବଢ଼ିଗଲାନ, ଦେଖିପାରୁଥିବ, ବହୁତ ଜୋର ଭିଡ଼ ବଢ଼ିଗଲେନ। ମୋବାଇଲ ଖାଲି ନେବାର୍ ଲାଗି କିଏ ହେଡ଼ଫୋନ୍, କିଏ ବ୍ଲୁଟୁଥ୍, କିଏ କାଁ କାଁ ସବୁ ନଉଛନ୍। ଆଉ ସେଟା କାଉଣ୍ଟରଟା ସେନେ ଅଛେ। ଆଉ ଏଇଟା ଦାଦା, ଯେନ୍ଟା କି ଓନର। ଆଉ ଇଆଡ଼େ ଆମର ଚାଲିଛେ ମୋବାଇଲର ପ୍ରୋସେସିଂ, କାଁ କାଁ ସବୁ ଚେକିଂ ଫେକିଂ ଟିକେ ଚାଲିଛେ। ତ ଏ ଫୋନ୍‌କେ ଇହାଦେ ଛାଡ଼ି କରି ଯାଉଛୁ ଏଇନା। ଆଉ ଏଇଟା ନୂଆ ଫୋନ୍ ଆସିଗଲା, ନୂଆ ଫୋନ୍ ଆସିଗଲା, ଛାଡ଼ି କରି ଯାଉଛୁ। ଫଟୋ ଟିକେ ଲାଷ୍ଟ ପିକ୍ ଦିଆ ହଉଛେ ତାର। ଡେଡ୍। Phone dead. ଏଇଟା ଫଟୋ ନେ। ତ ଏଇଟା ଭଲ ଭଲ ଫୋନ୍ ଗୋଟେ ନେ। ଠିକ୍ ଗୋଟେ ଏନୁ ନେବାର କଥା ହଉଛି ଏନ୍ଥିନୁ। ତ ଏଟାକେ ଛାଡ଼ି କରି, ଏଟାକେ ଏଇখাନ ଛାଡ଼ି କରି ଯାଉଛନ୍। ଏଟାକେ ଧରିକି ଯାଉଛନ୍। ଖାଲି ଫଟୋ ନେ, ଫଟୋ ନେ। ମୋବାଇଲ୍ ସବୁ ସେଟିଂ ଫେଟିଂ କରି ବ୍ୟାକଅପ୍ ମାରିକି ସବୁ ଯାଉଛୁଁ, ଯିବାର୍ ଲାଗି ବାହାରଲୁ। ଆଉ ଏଟା ଯେନ୍ଟା କି ଆମର୍ ବୁଢ଼ାଦିଆ ମେହେର ମୋବାଇଲ୍ ଷ୍ଟୋର୍, ମୋବାଇଲ୍ ସପ୍, ଠିକ୍ ଅଛେ। ତ ଇହାଦେ ବାହାରଲୁ ଧରି କରି, ଓକେ। ଚପଲ ଅଛେ ନା, ଚପଲ ପିନ୍ଧି କରି ବାହାରିବା। ଏଟା ହଉଛେ ଆମର୍ ମାଖନ୍, ତାର୍ ଲାଗି ମୋବାଇଲ୍ ନିଆ ହେଇଛେ। ତ ଇହାଦେ ମେହେର ଇଏର ମୋବାଇଲ୍ ସପ୍ ତଲକେ ପଳେଇ ଆଇଲୁ, ଯେନ୍ଟା କି ଦେଖିପାରବ ଲୋକଟା। ଗାଡ଼ି ଅଛେ ଆମର ଗାଡ଼ି। ତ ଇହାଦେ ଗାଡ଼ିରେ ବସିକରି ଇଆଡ଼େ ଚାଲଲୁ ଆମେ ଯିବାର୍ ଘରକେ। ତ ଚାଲ ଘରକେ ଯିମା। ଓକେ। ଖାଇବାକୁ ଯିବୁ କାଁ? ମାଲିକର ପୁଅ ରହୁଛନ୍ କାଁ କହିବେ?